ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ ସଭେ କେନ୍ତା ଅଛନ୍? ମୁଇଁ ଆଶା କରୁଛେଁ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ତ ମୁଇଁ ଆସିଗଲିନ ଦୁକାନ ନିକେ, ଆଉ ମୋର୍ ପାଖେ ଯେନ୍ 3D gift box ଥିଲା, ମୁଇଁ ସେଟାକେ ବନେଇ ସାରିଲିନ। ଏତ୍କି ଏତ୍କି ବନିଛେ। ଏଇଟା ଗୁଟେ ଛୋଟ୍ ସାଇଜ୍ର ଆଉ ଗୁଟେ ବଡ଼୍ ସାଇଜ୍ର। ତ ଏଟାକେ ବନେଇ ନେମା କମ୍ପ୍ଲିଟ୍ କରି କରି, ତାପରେ କଷ୍ଟମର୍କେ ଫୋନ୍ କର୍ମା କି ତୁମର୍ ଗିଫ୍ଟ ବକ୍ସ ହେଇଗଲାନ ରେଡ଼ି, ନେଇ ଆସ ବୋଲି। ଆଉ ଏଜ୍ ଦେଖ କାଣା ସିଚୁଏସନ୍ ଅଛେ ଦୁକାନର। ଏତ୍କି ସାମାନ ମାନେ ଏଇଟା ପଡ଼ିଛେ ସବୁ ପେଟି ମାନେ। ମୁଇଁ ସେ ଫ୍ରେମ୍ ମାନେ, ଫଟୋ ଫ୍ରେମ୍ ମଗେଇଥିଲି, ତ ସେଥିର୍ ଲାଗି ସାଇଡ୍ ସାଇଡ୍କେ ତଲେ ତଲେ ରଖିଦେଇଛେଁ। ସେଥିର୍ ଲାଗି ଇଆଡ଼େ ଯେନ୍ ପେଟି ମାନେ ଅଛେ, ତାକେ ସାଇଡ୍ ସୁଟା କର୍ମା। ଏକ୍ଲା ଥିଲେ ମାନେ କରବ ବେଲେ ପୁରା ଏତ୍କି ମାନେ ହଇରାଣ ଲାଗ୍ସି କି ନି, କରି ନାଇଁ ହୁଏ, କେନ୍ତା କରି କର୍ମି। ମୁଇଁ ବର୍ଷେ ହେଲାନ ଖାଲି ଭାବୁଛେଁ, କନଫ୍ୟୁଜ୍ ହେଇଗଲିନ ଯେ କେନ୍ ସାମାନ କେନୁ ରଖ୍ବା ଯେ ମୋର୍ ଏଜ୍ ତକ୍ ସୋର୍ ସୁତର୍ ନାଇଁ ଠିକ୍ ନାଇଁ ହୁଏ। କିଏ ଏନି ସଜେସନ୍ କିଛି ଦେଇ ପାରବ ବୋଲେ ଦିଅ, କେନ୍ତା ହିସାବେ ରଖ୍ମି ଯେ ଭାଇ। ତାର୍ ଆଘନୁ ପହେଲା କାଣା ଥିଲା, ଇ ଜିନିଷଟା ମାନେ ଦୁକାନ ଯେନ୍ ହେଇଛେ, ଏଟା ସବୁ କପଡ଼ା ଦୁକାନ ଥିଲା ବେଲେ ତାର୍ ହିସାବେ ସେଟିଂ କରିକି ରଖା ହେଇଛେ। ମୁଇଁ ତ ସେ ତଲେ ଯେନ୍ ଫଟୋ ଫ୍ରେମ୍ ରଖିଛେଁ, ଇଥିର୍ ଲାଗି ମୁଇଁ ପାଞ୍ଚଟା ଛଅଟା ଗ୍ଲାସ୍ ତ ଖୁଲି ଦେଲିନ। ଦେଖେଇ ଦଉଛେଁ। ଏ ଦେଖ, ପାଞ୍ଚଟା ଛଅଟା ଗ୍ଲାସ୍ ନିଜେ ନିଜେ ମିସ୍ତ୍ରୀ ବନିକରି ଖୁଲି ଦେଇଛେଁ ଆଉ ରଖିଛେଁ, କାଣା କି ଓଜନ ପଡ଼ଲେ ଫଟୋ ଫ୍ରେମ୍ ମାନେ ପ୍ରେସର୍ରେ ଭାଙ୍ଗି ବି ଯାଇପାରେ, 30-40 କେଜି ଉପରେ ହେଲେ। ନାଇଁ ତ ଭାଙ୍ଗେ ଅବଶ୍ୟ, ଫେର୍ ବି ଟିକେ ଟିକେ କ୍ରାକ୍ ମାନେ ହେଇଛେ। ଦେଖ, ପାସୁ ଦେଖେଇ ଦଉଛେଁ। ଏ ଦେଖ, କେନ୍ତା କ୍ରାକ୍ ମାନେ ହେଇଛେ ଯେ। ସେଥିର୍ ଲାଗି ମୁଇଁ ଅଲଗେଇ ଦେଇଛେଁ। ଆଉ ଉପରଟା ମାନେ ବି ଇଆଡ଼୍ ସିଆଡ଼୍ ଖୁଲି ଖୁଲା କରି ରଖ୍ମି, ଯେନ୍ତା ସୁବିଧା ହେବା ଆଡ଼ଜଷ୍ଟ କରିକି ଧୀରେ ଧୀରେ ନିଜର।